ମୌସମ ବହୁତ ବଢ଼ିଆ ଅଛେ, ମୋର୍ ବିଜନେସ୍ ଲାଗି ଟାଇମ୍ ହେଲାନ, ଯିସି। ଛତାଟା ନେସି। ଏତେ ଡେଢ଼ ମୁନ ଉପରେ ଅଛି ଦେଖ ନ, ଚପଲଟା ପିନ୍ଧସି। ଜଲଦି, ଜଲଦି। ଏ ହେ, ଖସରୁ, ଖସରୁ, ଖସରୁ। ତୋର ବୁତଲ କେ କାଁ ମୁଇଁ ଧରିଛେ? ଆଚ୍ଛା, ମୋର୍ ବୁତଲ କେ ଧରିଛୁ କାଁ କହିରି, ଖସରୁ, ଖସରୁ କହୁଛେ। ଏତେ ପାନି ବର୍ଷା ଟାଇମ୍ କେନି ଯିଛୁ ଏତେ ହରବର? ଯିସି ବୋ, ମୋର୍ ବିଜନେସ୍ ର ଟାଇମ୍ ହେଲାନ, ତୁଇ ପଛେ କଥା ହେବା, କାଣା କହୁଛୁ? ହଁ, ହଁ, ଯା, ଯା। ହଁ, ଯିସି, ତୋର ସାଙ୍ଗେ ଟାଇମ୍। ଜୁତାଟା ବି କେନେ ଫାଟି ଯାଇଛେ ଯେ କିଏ ଜାନିଛେ। ଏ ବୁଆ। ସରକାର, କେନ୍ ସରକାର ହେ? ଇଟା ରୋଡ ହେ କି ପହ୍ଲା ଯିବାର ଖେତ୍ ହେ? କି ବୋଲେ? କାଲକେ ବଡ଼ା ତ ଲାଗୁଛେ। ଯାଇ ଲାଗବା ଚାଲତେ ହେଲେ ବି। ଆରେ, ଭାଇ, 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 ଆରେ, ମୋର୍ ଟାଇମ୍ ହେଇଯିବା, ବିଜନେସ୍, ଜଲଦି। ଯିସି, ଯିସି, ଯିସି। ଟାଇମ୍ ହେଇଗଲାନ ମୋର୍। କେନ୍ ସରକାର ହେ? ଇଟା ରୋଡ ହେ କି ପହ୍ଲା ଯିବାର ଖେତ୍ ହେ? ଦେଖ ତ। ଇ ବେଟା ରେ, ଏ କାଁ ହେଲା ଯେ ଏତେ ହରବରେଇ କରି ଆଉଛେ? ଆୟ, ବାଇଗନ୍। ର, ଅଟକି ଲାଗ୍ବା। ଏ, ଶୁନ୍ ତ, ଶୁନ୍ ତ, ଅଟକ ତ, ଅଟକ ତ, ଅଟକ ତ। ହଁ, ହଁ, ନି, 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 ମୋର୍ ପାଖେ ଏତେ ଟାଇମ୍ ନି କି ତୋର୍ ସାଙ୍ଗେ କଥା ହେଲେ ବି, ମୋର୍ ବିଜନେସ୍ ର ଟାଇମ୍ ହେଲାନ, ଯିସି ମୁଇଁ। ଶୁନ୍ ବୋ, ଶୁନ୍, ଦି, ଶୁନ୍, ଶୁନ୍, ଶୁନ୍। କାଁ ହେଲା, କହ, କହ, କହ। ଶୁନିଆ, ଶୁନିଆ। କହ। ନା ହୋ। ହଁ ବୋ। ଏଡ଼େ ପାନ୍ ବଦଲଟେ ଆସୁଛି। ହଁ। ତୁଇ ଏତ୍କି ପାନ୍ ବାଦଲ ଥି କାଁ ବିଜନେସ୍ କରି ବାହାରିଛୁ? ଯେ ନା ବୋ। ହଁ। ଯେନ୍ ବର୍ଷା ପାନ୍ ଟା ପଡ଼ବା, ଫିରି ପଡ଼ବା, ହଁ। ସେ ପାନ୍ କେ ମୁଇଁ ଇ ବୋତଲ ଥି ଭରବି, ହଁ। ଆଉ ମିନେରାଲ ୱାଟର କହିକରି ମୁଇଁ ଗାଁ ସାରା ଥି ବିକବି ବୋ। ହେ, ଭାଇ ବୋ, ତୋର ଇ ବୁଦ୍ଧି କେ କିନି? ହଁ। ଏ ବର୍ଷା ପାନ୍ ଦେଖିକରି ହସି ପକାବା ବୋ। କାଁ କରି ହସବା ବୋ, ବୁଦ୍ଧି ଟା କାହାର କି ମୋର ନା? ହେନ୍ତା ତ ହେ। ହଁ। ଧର, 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 ବୋତଲ କେ ଧର ତ। ଆରେ ଭାଇ, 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 ଭାଇ। ଇ ଛତା କମ୍ପାନୀ ତ ମତେ ଠକି ଦେଲା ବୋ। ଛତା କମ୍ପାନୀ ବାଲା ତୋକେ ନି ଠକି ବୋ। ଆଉ? ଏ ଧୁକାଟା ଠକି ଦେଲା। ହେ। ଦେ, ମୋର୍ ବୋତଲ କେ ଦେ। କାଲ୍ ଠାନୁ ଇ ପବନ କେ କେସ୍ କରବି ହୋ। ଏ ବେଟା ରେ। ଏ, କେନ୍ତା ପଡ଼ିଗଲୁ ବୋ? ନା, ନା, ଉଠ, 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 ଉଠ। କେନ୍ତା ପଡ଼ିଗଲୁ? ମତେ କିଛି ନାଇଁ, ମୁଇଁ କାଦୋ କେନ୍ତା ସେ ଟ୍ରାଏ କରିଥିଲି। गोलमाल है भाई, सब गोलमाल है। କେନ୍ତା ଗୋ? ଭାଇ ବୋ। ନା ବୋ, ବେଲେ କାଦୋ କେନ୍ତା ଅଛି? ଏକ ନମ୍ବର। ଡିଷ୍ଟର୍ବ ଦେଇଦେଲୁ ବୋ। ହେ ବୋ। ଟ୍ରାଏ କରିଥିଲି, ହଁ। ଏକ ନମ୍ବର ହେଇଥିଲା। ଆଉ ତେବେ କରିଥିଲି। ସତେ? ହଁ, ତୁଇ ତ ବେଲେ ଆସିକି ଡିଷ୍ଟର୍ବ ଦେଇ ଦଉଛୁ। ଡିଷ୍ଟର୍ବ ଦେଇଦେଲି। ଆଉ? ବେଲେ ପହ୍ଲା ତ ଯୁଗେ ହେବା କି? ପୁରା ଏକ ନମ୍ବର। ସତେ? ହଁ। ଏ ନା ବୋ। ହଁ। ଇ କାଦୋଟା କିନି ମୋର୍ ବିଜନେସ୍ କେ ଢପ୍ କରିଦେଲା ବୋ। ହଁ ବୋ। ଖତମ। ତୁଇ ବିଜନେସ୍ କରୁଛୁ କି କମେଡି କରୁଛୁ? ଛାଡ଼, ଛାଡ଼, ହେ କଥା ଛାଡ଼। ଆରୁ? ଏ ଗୁଟେ ବିଜନେସ୍ ଢପ୍ ହେଲା ଯେ କାଁ ହେଲା? ହଁ। ମୋର୍ ଆଉ ଗୁଟେ ବିଜନେସ୍ ଅଛେ। ହେ ବୋ। ହେତେ ଇଣ୍ଟେଲିଜେଣ୍ଟ ଲୋକ ଆଉ। କାଁ କରବୁ କହ, ବୁଦ୍ଧି ଅଛେ ବାବୁ ନେ। ଏ ନା ବୋ। ହଁ ବୋ। ତୋର ହେ ଆଇଡିଆ କେ ଟିକେ ବତା, ହେ ଆଇଡିଆ କେ ଟିକେ ବତା, ମକେ ଶୁନବାର କେ ଉତ୍କୃଷ୍ଟ ହେଇଗଲି ନ ମୁଇଁ। ହଁ। ହଁ। କହେବି? ହଁ। ଯେନ୍ ଇ ବୋତଲ ଦେଖୁଛୁ କି ନି? ହଁ। ଇ ବୋତଲ ଥି କାଦୋ କେ ଭରବି ବୋ। ଆଉ କି ନି? ଏଲୋଭେରା ଜେଲ୍ କହିକରି ବିକବି। ହଁ। ଯେନ୍ଟା କି ନି? କେତେ ଟଙ୍କା ବିକବି ଜାନଛୁ? କେତେ ଟଙ୍କା ଥି ବିକବୁ? ଟଙ୍କା 500 ବୋ, ଟଙ୍କା 500। ହେ ବାବୁ। ଭାଇ ବୋ। 500 ଟଙ୍କା। ହଁ, ଯେନ୍ଟା କି 20 ଟଙ୍କା ଦେଇ ମିନେରାଲ ୱାଟର ନି କହୁଥିଲି କେଁ? ହଁ। ଆରେ 20 ଟଙ୍କା ଲେଖା ହେଇଥିତା। ହଁ। ଇଟା ଗୁଟେ ବୋତଲ କେ ଟଙ୍କା 500। 500। ଆରେ ବୋ। ହଁ ବୋ। ହଁ ବୋ। ବେ ତୁଇ ତ ଏକା ଦିନେ ଥି କୋଟିପତି ହେଇଯିବୁ ବୋ। ଆଉ କାଣା, ବୁଦ୍ଧି ଅଛି ନା? ହେନ୍ତା ତ ବଡ଼ ବଡ଼ କମ୍ପାନୀର ବିକିକି କରୋଡ଼ପତି ହଉଛନ୍ ବୋ। ହଁ ବୋ। ଭାଇ ବୋ। ବାକି ଶୁନ୍ ତ। ହଁ। ଦୁସରା ଲୋକ କରୋଡ଼ପତି ହଅତ ନି ହଁ। ହଁ। ତୁଇ କି ନି? ହଁ। ରୋଡ଼ପତି ସିଓର ହେବୁ ବୋ। ହଁ?